କରୋନା ପିରିୟଡ଼ ବେଲକେ ଯେନ୍ ଲକଡାଉନ୍ ହେଇଥିଲା ବେଲକେ ଯେନ୍ ଚାଷୀ ସାରା ଦେଶକେ ବଞ୍ଚେଇଥିଲା, ସେ ଚାଷୀର ଆଜ୍ ଗୁଲଗୁଲା ଦେଖମା ଚାଲ। ଏଟା ଦେଖ, ଧାନ୍ ମାନେ ପଡ଼ିଛେ, ଏତ୍କି ପାକେଟ୍ ଭରା ଅଛେ, ଏଟା ଟୋକନ୍ ନେ ତାର୍। ଏଟା ଯେନ୍ତା ପିସି ମାର୍କେଟ, ଜଡ଼ା ମାର୍କେଟ ବଲସନ୍। ଆମେ ଇନୁ ଦଲାଲ୍ ମାନକୁ ନାଇଁ ଧରଲେ ଧାନ୍ ବିକି ନାଇଁ ପାରୁ। ଦଲାଲ୍ ମାନକର୍ ଅଧୀନେ ନାଇଁ ରହେଲେ ଆମେ କିଛି କହି ନାଇଁ ପାରୁ। ଯେନ୍ ଚାଷୀଟେ ଆବାଜ୍ ଉଠାବା, ସେଟା ଧାନ୍ ନାଇଁ ଘିନ। ଯେନ୍ ଚାଷୀଟେ କେନ୍କେ କାଣା କରିଯିମି ବଲବା, ଏନ୍ତା ପ୍ଲାନ୍ଟେ ହେବା ଯେ ସେଟାକେ ଦଲାଲ୍ ମାନେ ଏନ୍ତା ମାନେ ବତରେ ଚାପି ନେବେ ଯେ ଟାଇମ୍ ପଡ଼ଲେ ପିଟବେ ଗୁଲେ ଦଲାଲ୍ ମାନେ ଗୁଲେ। ପୁରା ଦଲାଲ୍ ମାନେ ପିଟବେ ଗୁଲେ। ଦେଖୁନ୍ ଇଟା। ଏନ୍ତେ ଧାନ୍ଟେ ଭରିଛେ, ହେଁ? ଦେଖ, ଇଟା ପାକେଟ୍ ନାଇଁ, କିଛି ନାଇଁ, ଚାଷୀର୍ ଉପରେ ଧାନ୍ ରେଟ୍ ବଢ଼ିଗଲା, ଚାଷୀର୍ ଗୁଲଗୁଲା ବଢ଼ିଗଲା। ଧାନ୍ ରେଟ୍ ବଢ଼ିଗଲା ଆର୍ ଚାଷୀର୍ ଗୁଲଗୁଲା ବଢ଼ିଗଲା। ହର୍ ଜିନିଷ୍ ନୁ ଚାଷୀ ଦେଖ, ବିହାନ୍ ଧାନ୍ ଘିନବା ବେଲେ, ତାର୍ ଧାନ୍ ଟାପନେ ଘିନବା ବେଲେ 100 ଟଙ୍କା ଦେଇକରି ଘିନବା ବିହାନ୍ ଧାନ୍। ସେଟା ବୋଲୁଛନ୍ ହୀରାକୁଦ 57, କିଏ ବୋଲୁଛେ 5231, ହେଁ? କିଏ ଇଟା ପାନ୍ କମ୍ପାନୀର ଯମୁନା ଧାନ୍, ଯେନ୍ ଧାନ୍ ଘିନଲେ 100 ଟଙ୍କା ଲେଖା ନାଇଁ ହେଲେ ଚାଷୀ ନାଇଁ ଘିନି ପାରେ। ସେଟା ଫେର୍ ଦଲାଲ୍ ହେଲେ ଯାଇ ଘିନି ପାରବା। ଦଲାଲ୍ ହାତ ନିକେ ଗଲେ ଯାଇ ସବୁ ଜିନିଷ୍ ରେଟ୍ ଏ, ଚାଷୀର୍ ଉପରେ କେହେନିଟା ରେଟ୍ ନୁହେଁ। ଦେଖୁନ୍, ତୁମେ ଯେନ୍ଟେ ମିଲକେ ଦେଖ, ମହାମାରୀ କରୋନା ହେଇଥିଲା, ହେଁ, ସାରା ଭାରତ ଦେଶ୍, ମିଲ୍ ଫ୍ୟାକ୍ଟ୍ରି ସାରା ଜିନିଷ୍ ବନ୍ଦ ହେଇଯାଇଥିଲା, ହେଁ, ଦେଶ୍ ଦୁହଲି ଯାଇଥିଲା। ସେ ପିରିୟଡ଼ ବେଲକେ ଚାଷୀ କେନ୍ଟା କରୋନା ଏ ଆଉ କେନ୍ଟା ଲକଡାଉନ୍ ଏ ବୋଲି ନାଇଁ ଜାନି, ଆଉ ତାର୍ ଖେତେ ଖଟି କରି ଗଲେ ତାର୍ ଏଜ୍ ସେ ଫଲ ପାଉଛି। ଦେଖ, ସାରା ଭାରତ ଦେଶ୍, ହେଁ, ଯେନ୍ ବେଲକେ ପୁରା କରୋନା ପିରିୟଡ଼ ବେଲକେ ଦେଖୁଛ, ତୁମେ ତ ଜାନିଥିବ, କରୋନା ପିରିୟଡ଼ ବେଲକେ ସାରା ଭାରତ ଦେଶ୍ ପୁରା ସବୁ ଜାଗା ବନ୍ଦ ଥିଲା। ହେଲେ ଚାଷୀ ତାର୍ ଖେତେ ଖଟି କରି ଏଜ୍ ସେ ଦୁଃଖ ପାଉଛେ। ଦେଖ ଚାଷୀ, ଇଟା ଦୁଃଖ ଦେଖ, ଚାଷୀର୍ ଦୁଃଖ ଦେଖ। ଇଟା ଚାଷ୍ କରବାର୍ଟା, ଚାଷୀର୍ ବେକେ ଫାଶୀ ବଲସନ୍ ଯେନ୍ଟା, ସତ୍ କଥା। ଯେନ୍ଟା କି ଆହାନି ଜମାନାନୁ ଇ ଗୁଲଗୁଲା, ଇ ଦିନ କାର୍ ପୁଅ ବିହା କରବା, କାର୍ ଝି ବିହା କରବା, କିଏ କାଣା କରବା, ହେଁ? କାର୍ ଆଈ ମରିଯାଇଛେ, କାର୍ ଅଜା ମରିଯାଇଛେ, କାର୍ ମା ମରିଯାଇଛେ, କାର୍ ବୁଆ ମରିଯାଇଛେ, କେନୁ ଆନବା ପଏସା, କେନୁ ଆନବା କାମ୍ କାରଜ୍ କାଣା କରବା? ଏନ୍ତା ମୁଣେ ଦେଇକରି ଲାଷ୍ଟ୍କେ ଚାଷୀ କାହାର୍ ନେ ଗୁଟେ ପନ୍ଥା ବାଛୁଛେ, ସୁସାଇଡ୍ କରୁଛେ। ମୁଇଁ ଗଭର୍ନମେଣ୍ଟକେ ଏତ୍କି ଅନୁରୋଧ ଜନଉଛେଁ, ହେଁ, ତୁଇ ଧାନ୍ ବସ୍ତା କମ୍ କରିନି, 2500 କରିନି, ଏନ୍ ଘରୁ ଉଠାବାର୍ ବ୍ୟବସ୍ଥା କର୍। ଆଉ ଏତ୍କି ଦଲାଲ୍, ଏତ୍କି ଇଟା ରେଟ୍ ଦଉଛେ ବଲବୁ, ସବୁ ତ ଦଲାଲ୍। ନିଜେ ତୁମେ ଗୁଟେ ଗୁଟେ ଦଲାଲ୍ ହବୁ। ଯେତ୍କି ବି ଆହାଜିନି ସରକାରୀ ଅଫିସର୍ ଗୁଟେ ଗୁଟେ ଦଲାଲ୍। ଆମେ ଜଡ଼ା ମାର୍କେଟ୍ କି ଧରିନିଅ କି ପିସି ମାର୍କେଟ୍ ମାନକେ ଦଲାଲ୍ ନାଇଁ ହେଲେ ଧାନ୍ କେହି ନାଇଁ ବିକି ପାରନ୍। ଇଟା ମୁଇଁ ଅନୁରୋଧ କରୁଛେଁ। ଜଲ୍ଦି ଜଲ୍ଦି ଧାନ୍ ଉଠାବାର୍ ଚେଷ୍ଟାଟେ କର, ନାଇଁ ତ ଦେଖ ତ ଅବସ୍ଥା ଏ। ଡାଲୁଆ ଚାଷ୍ ଫେର୍ କର୍ମୁ ଆମେମାନେ। ଏତ୍କି ସରକାର୍କେ ଏତ୍କି ଅନୁରୋଧ କରୁଛେଁ, ଧାନ୍ଟା ଜଲ୍ଦି ଉଠଉନ୍। ଚାଷୀ ବହୁତ୍ ଗୁଲଗୁଲା ଅଛନ୍।